ହ୍ୟାଲୋ ଗାଇସ୍, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। କେନ୍ତା ଅଛ ଆପଣମାନେ? ଆଶା କରୁଛେ ଆପଣମାନେ ବହୁତ ଭଲରେ ଥିବେ ଆଉ ଆମେ ବି ବହୁତ ଭଲରେ ଅଛୁଁ। ଆଉ ଏଇଟା ହଉଛେ ବହୁତ ପୁରୁଣା ଭିଡ଼ିଓ ଗୁଟିଏ, ଯେନ୍ଥିରେ କି ଆମେ ଏଇଟା ବୁଲି ଯାଇଥିଲୁ। ତ ଭାବଲି ମୁଇଁ ଆଜିକା ଆପଣମାନଙ୍କର ସାଙ୍ଗେ ସେୟାର କରିଦେମି ବୋଲିକିରି। ତ ଏଇଟା ଆମେ ସକାଲର ପୁରା ଅନ୍ଧାରୁ ସେଇଟା ବାହାରି ଯାଇଥିଲୁ ନ, ଆଉ ଏଇଟା ସକାଲର 7 ବଜେ ଆଡ଼କେ ଏଇଟା ସମସ୍ତେ ପହଞ୍ଚି ଯାଇଥିଲୁ ନ। ଆଉ ମୁଇଁ ହେତେବେଲେ ହେତେ ଭଲସେ ଭିଡ଼ିଓ ମାନେ ବି ନାଇଁ ବନଉଥାଇ, ଯେନ୍ତା କି ଏଇଟା ଦେଖ, ଟିକେ ଟିକେ ନ ଭିଡ଼ିଓ ମାନେ ହେଇଛେ। ତ ଏଇଟା ଆମେ ପହଲା ମହାନଦୀକେ ପଲେଇ ଆସିଥିଲୁ ନ। ଚାଲ। ପାନି ଦେଖ କେନ୍ତା ବହୁତ ବଢ଼ିଆ ହେଇଛେ। ଆମେ ଦେଖି ଦେଖ। ମତେ ସଭେ ଛାଡ଼ି ନେଇଛନ୍ ଆର୍ ପାଏନ୍ ଦେଖବାର୍ ଲାଗି ପଲେଇଛନ୍। ତ ଏଇଟା ସମସ୍ତେ ଏଇଟା ପହଞ୍ଚି କରି ଗଧା ପଧା କରି ପକାଲେ, ଆଉ ମୁଇଁ ବି ଗାଧି ପକାଲି। ଆଉ ତାପରେ ଏଇଟା ରେଡ଼ି ରୁଡ଼ା ହେଇକରି ଆମେ ବି ଏଇଟା ସମସ୍ତେ ମନ୍ଦିରକେ ଭଗବାନଙ୍କର ଦର୍ଶନ କରବାର୍ ଲାଗି ଏଇଟା ସମସ୍ତେ ବାହାରି ଯାଇଥିଲୁ ନ। ଆଉ ଇମାନଙ୍କୁ ଦେଖ ତ, ଇ ବୋଟ୍ରେ ଆସିକରି କେନ୍ତା ଫଟୋ ସୁଟ୍ କରୁଛନ୍ ଯେ ଆମେ ଯେ ଇମାନଙ୍କୁ କାହିଁ ଗଲେ ରେ ବୋଲଛୁଁ, ଦେଖଲା ବେଲେ ଏମାନେ ଯେ ଇନୁ ଫଟୋ ଉଠଉଥିଲେ। ଫଟୋ ଉଠା ଏମାନେ ଉଠେଇ ଉଠା ସାରିଲେ କି ଏଇଟା ଆମେ ମନ୍ଦିର ଆଡ଼କେ ବାହାରି ଗଲୁ। କେନ୍ ମନ୍ଦିର କହ ତ? ଶବରୀ ନାରାୟଣ ମନ୍ଦିର, ଯେନ୍ଟା କି ପ୍ରଭୁ ଶ୍ରୀ ରାମଚନ୍ଦ୍ର ଯେତେବେଲେ ବନବାସରେ ଥିଲେ, ସେତେବେଲେ ଶବରୀର୍ ହାତରୁ ଯେନ୍ ଫଲ୍ ଖାଇଥିଲେ, ସେନ୍କେ ଏଇଟା ଆମେ ପହଞ୍ଚି ଗଲୁ। ଆଉ ଆମେ ଦର୍ଶନ କରି କୁରା କରି ଏଇଟା ଆମେ ବାହାରକି ପଲେଇ ଆସିଲୁ ନ। ଆଉ ପାଖେ ତାପରେ ଯେନ୍ ଦୁକାନ ମାନେ ବି ଥିଲା, ଇନୁ ଆମେ ପ୍ରସାଦ ଆଉ କେଁ କେଣା ସାମାନ ସୁମାନ ଏଇଟା ଘିନି ଘୁନା ପକାଲୁ। ଆଉ ପାଖେ ଗୁଟେ ଶିବ ମନ୍ଦିରଟେ ଥିଲା ବେଲେ ଆମେ ସେନୁ ବି ଏଇଟା ଶିବ ବାବାଙ୍କ ଦର୍ଶନ କରି ପକାଲୁ। ଦର୍ଶନ କରି ସାରିଲା ପରେ ଏଇଟା ଆମେ ନାସ୍ତା ନୁସ୍ତି ଟିକେ କରି କୁରା କରି ଆମେ ବାହାରି ଗଲୁ ଆଉ ଗୁଟେ ଜାଗାକେ। ଆଇଲା ରେ, ଆଇଲା ରେ, ଆଇଲା। ଚୁଆସଣି ଆସିଗଲା। ତାର୍ ପରେ ବାହାରି ବୁହୁରା କରି ଆମେ ଚନ୍ଦ୍ରଶେଣୀକେ ଆସିଯାଇଥିଲୁ ନ। ତାପରେ ଇଟା ଆମେ ଦର୍ଶନ କରବାର୍ ଲାଗି ପଲେଇଗଲୁ, ଆଉ ଦର୍ଶନ କରି କୁରା କରି ଆମେ ତାପରେ ସବୁଆଡ଼େ ବୁଲି ବୁଲା କରି ଦେଖି ପକାଲୁ। ହେ ମନ୍ଦିରକେ। ଏ ପାଏନ୍ ଦେଖ ତ କେନ୍ତା ବଢ଼ିଆ ଦିଶୁଛେ ଯେ। ଆଉ ଆମେ ଏଇଟା କେନ୍କେ ଯାଉଥିମୁ କହ ତ? ଚନ୍ଦ୍ରହାସିନୀ ଯାଇଛୁଁ ବେଲେ ନାଥେନ୍ ଦେଇନିକେ ନାଇଁ ଗଲେ ହେବା କେଁ? ଇଟା ଚନ୍ଦ୍ରହାସିନୀ ମା'ଙ୍କର ଭଉଣୀଙ୍କ ମନ୍ଦିର ବୋଲି କୁହାଯାଏସି। ଡଙ୍ଗା ବସ୍ମା, ଆମର ଭିଡ଼ିଓରେ ଦେଖାମୁ ଆପଣଙ୍କୁ ଆମେ କେନ୍ତା ଡଙ୍ଗା ବସୁଛୁ। ଆମେ ତାପରେ ପହଞ୍ଚିଥିଲୁ ନ ମନ୍ଦିରକେ। ଆଉ ଦେଖ କେତେ ସାମାନ ପତର ଲାଗିଛେ ଯେ, ଇଟା ଏବେ ତ ଯେନ୍କେ ଯିବ ସବୁନୁ ଏନ୍ତା ହଉଛେ। ଆଉ ଇ ମନ୍ଦିର ମାନଙ୍କୁ ତ ଡେଲି ଦିନ ଏନ୍ତା ନୁହେଁ, ଏନ୍ତା ମୀନା ବଜାର ପାଇ ସବୁଦିନ ବସିଥିସି। ତ ଏଇଟା ଆମେ ଆଏଲା ବେଲେ ମନ୍ଦିରନୁ ଦର୍ଶନ କରିକି ଆଏଲା ବେଲେ ଘିନ୍ମୁ ଭାବଲୁ। ଆଉ ଏଇଟା ଆମେ ମନ୍ଦିର ଦର୍ଶନ କରି ପଲେଇ ଆଇଲୁ। ଆଉ ଏଇଟା ଦିନର 3 ବାଜି ଯାଇଥିଲା ନ, ତ କେନ୍ତା ଦିଶୁଛେ ଯେ ଆମର୍ ଗତି ରୂପ ଦେଖିଲେ ଜାନି ପାରୁଥିବେ। ଡଙ୍ଗା ଦେଖମୁ ଆର୍ ଫେର୍ ନାଇଁ ବସ୍ମୁ, ହେଟା ତ ହେଇ ନାଇଁ ପାରେ। ଦେଖୁଛ କିନି ସମସ୍ତେ କେନ୍ତା ବସି ପକାଲୁ ଯେ। ଆଉ ଇନୁ ବହୁତ ବଢ଼ିଆ ଲାଗୁଥିଲା। ଦେଖ, ଆମେ ଛୁଆମାନେ ସମସ୍ତେ ଏଇଟା ବସିକି ଇନୁ ମଜାମସ୍ତି କରି ସାରିଲା ପରେ ଆମେ ବାହାରିଲୁ ଆମର୍ ନେକ୍ସଟ ଲୋକେସନ୍ ନିକି। ତ କେନ୍କି ଯାଉଛୁ ଯେ, ଟିକେ ୱେଟ୍ କର। ନା ଗୋ, ନା ଗୋ, ନା ଗୋ। ବାବା ଦେଖି ନା ବାବା ଧାମ। ତ ଇଟା ଆମେ ଆସିଗଲୁ ବାବା ଧାମକେ, ଯେନ୍ଟା କି ଛତିଶଗଡ଼ରେ ଯେନ୍ ସତ୍ୟନାରାୟଣ ବାବା ବୋଲି ଯେନ୍ ଅଛନ୍, ଯେନ୍ କିଛି ଖାଏବାର୍ ନାଇଁ ଆଉ ତପସ୍ୟାରେ ଅଛନ୍ ବୋଲି କହେସନ୍, ହେନ୍କି ଇଟା ଆମେ ଦର୍ଶନ କରବାର୍ ଲାଗି ପଲେଇ ଆସ୍ଲୁ। ଦେଖ, ତମେ ମାନେ କିଏ କିଏ ଯାଇଛ ଇ ଜାଗାକେ ଯେ କମେଣ୍ଟରେ ବତାବ, ଆଉ ତମକୁ କେନ୍ତା କେନ୍ତା ଲାଗ୍ସି ଇ ଜାଗାର ବିଷୟରେ ବି କହେବ, ଆଉ କିଏ କିଏ କାଣା କାଣା ଜାନିଛ ତାକର୍ ବିଷୟରେ ବି କହେବ। ମୁଇଁ ତ ବେଶୀ କିଛି ନାଇଁ ଜାନି, ଖାଲି ତପସ୍ୟା କରୁଛନ୍ ବୋଲି ଜାନିଛେଁ। ଆଉ ଇଟା ଦେଖ, ତାକର୍ ଜୀବନ କାଳରେ ପହେଲାନୁ ସେ କେତେବେଲୁ ଷ୍ଟାର୍ଟ କରିଥିଲେ, ସବୁ ବର୍ଷରଟା ଇଟା ଗୁଟେ ଗୁଟେ ଫଟୋ ଇନୁ ଲଗା ହେଇଛେ। ଛୋଟ୍ ଥିଲେ ଆଉ ଆସିଥିଲେ ଆଉ ତପସ୍ୟାରେ ବସିଛନ୍ ବୋଲି କହେସନ୍। ହେତ୍କି ନ ମୁଇଁ ଜାନିଛେଁ। ଆପଣମାନେ ଯଦି ଆଉ କିଛି ଜାନିଛନ୍ ବେଲେ କମେଣ୍ଟରେ ବତାବେ। ତାପରେ ଇଟା ଦର୍ଶନ କରି ସାରଲା ପରେ ଆମେ ବାହାରି ଗଲୁ ନେକ୍ସଟ ଲୋକେସନ୍ ନିକେ। ବାକି ଲୋକ ତ ଅଥା ଲାଗିଥିଲା ନ, ସବ୍ ଶୁଇ ଥିଲେ ନ, ଲେକିନ୍ ଆମକୁ ଦେଖ ତ, ଆମକୁ ବେଲେ କିଛି ଅଥା ନି ବିଥା ନି, କେନ୍ତା ହଉଛୁ ଯେ ଦେଖ ତ। ଲେହେଙ୍ଗା ଚୁଡ଼ି, ଲେହେଙ୍ଗା ଚୁଡ଼ିରେ ଗୋଲାପ ଫୁଲ, ଗୋଲାପ ଫୁଲରେ ଫୋକ, ବନେଇ ଦେମା ଲୋକ। ମଜା ମସ୍ତି କରିଥିଲେ ଆମେ ତାପରେ ପଲେଇ ଆସ୍ଲୁ ଅମାଭନାକେ। ଆଉ ଅମାଭନା ଆସ୍ମୁ ଆଉ ବାବାଙ୍କର ଦର୍ଶନ ନାଇଁ କର୍ମୁ, ହେଟା ତ ହେଇ ନାଇଁ ପାରେ। ଦର୍ଶନ ସାରିକରି ଆମେ ସିଧା ପଲେଇ ଆସ୍ଲୁ ଘରକେ। ଭିଡିଓ କେନ୍ତା ଲାଗଲା ଯେ କମେଣ୍ଟ ବତାବ। ରାଧେ ରାଧେ।